ତମର ବହୁକେ ଡାକି ଦେବୁ। ହୋ, ହୋ। ତମର ବହୁନ ନେ ମୋର କାମ ଅଛେ। ହୋ! ଇଞ୍ଜେକ୍ସନ ଦେ। କାଣା ନେନ? କାଁ ବୋଇଲା? ତମର ବହୁନ ନେ ମୋର କାମ ଅଛେ ଗୋ। ହେନ୍ତା କେଁ? ହେନ୍ତା ହେଲେ ମୋର ବହୁକେ ଡାକି ଦେମି ଗୋ ମାମୁ। ଡାକି ଦିଅ। ଜେନାଲେ ବହୁ ଲୋ, ବହୁ। ଜେନାଲେ ବହୁ ଲୋ, ବହୁ। କାଁ ହେଲା ଲୋ ନନୀ? ଭାଇ ଲୋ, ଆସ ତ, ଆସ ତ, ଆସ ତ। ଏ, କାଁ ହେଲା ଲୋ? କହ ତ। ହେଲେ, ସବୁବେଲେ ପଛାଡୁ କାଁ ହେଲା ଡାକସ? ପଛାଡୁ ଡାକଲେ ଅମଙ୍ଗଳ ହେସି, ପଛାଡୁ ଡାକଲେ ଅଶୁଭ ହେସି। ସବୁବେଲେ ଖାଲି ଭାଇ ଖାଇ। ଇତାର ବୟସରା ଗୋ। ସବୁବେଲେ ପଛାଡୁ ଡାକଲ। କାଁ ସବୁବେଲେ ମତେ ଡାକୁଛ ପଛାଡୁ, କହ ତ? କାଁ ହେଲା ଲୋ? ମନେ ପିଲା ଘର ତୋର କାଁ କାମ ଅଛେ ଯେ ସବୁବେଲେ ନା ହେଲା କଥା କହିସନ, ଭାଇ ଖାଇ? ମନେ କାଁ କାମ ଅଛେ? କିଏ ଜାନି ମା। ହେଲେ, ମତେ ସତେ ଡାକୁଛନ୍? ସତେ? ମାମୁଁ ଗୋ। ମାମୁଁ ଗୋ, ମାମୁଁ ଗୋ। କାଁ ବୋଇଲା ମୋର ସୁନାରୁ? ମାନେ ତମର କାଁ କାମ ଗୋ, ମୋର ଗେହ୍ଲେଇ ମାମୁଁ? ମୋର ରାନୀ ରେ। କାଁ କାମ ଗୋ? ତୁମେ କାହିଁ ଆଇଥିଲ ଗୋ? ଆମେ ତ ବାବାଙ୍କୁ ସେବା କରି ଆଇଥିଲୁ ମନ୍ଦିରକେ ଗୋ ମାମୁଁ। ସେବା କରି ଆଇଥିଲ? ହଏ ଗୋ। ଯେ ବାବା କାଁ କାଣା ଦେଲେ? ଓ, ଦନ କି ନାଇଁ ଦନ, ତମେ ହେତି କାଣା ପାଇଲ ଯେ? କିଛି ନାଇଁ ଦେଇ? ମା ଗୋ, ତମକୁ ଆମେ ନାଇଁ କହ ଗୋ ମାମୁଁ ଘରକେ ଯାଉଛୁ ନ। ଯିବାଟା ଯିବ ମନେ ନାଇଁ। ହଁ। ତୁମର ନାଁ ଆର୍ ଗାଁ ଟିକେ ଦରକାର। ନାଁ ଗାଁ? ହେ, ହେ। ନାଁ ଗାଁ ଜାନଲେ କାଁ କରବ ତମେ ଯେ? ଏ ନନୀ। ଏ ମନ୍ଦିରରେ ପାଏନ୍ ଢାଲମି ଗୋ। ଆମର ଢୁଲିଆ କେନ୍ତା ଦିଶୁଛେ ଜାନିଛ ମାମୁଁ ଘରେ? ମଙ୍ଗଳା କୋଠିରେ ଯେନ୍ ବୁକା ଥିସନ୍ ହେନ୍ତା ଦିଶୁଛେ। ଇଟା ସକାଲୁ ଇଟା। ଏ, ହେ କୁଠିକେ ମତେ ଡର ଲାଗୁଛେ। କାଁ ବୋଇଲ? କୁଠି ନା ମତେ ଇଟା ଦେବେ ଭଲିଆ ଲାଗଲା। ନନୀ ଲୋ। ହଁ। ମାମୁଁ ଗୋ, ଯାଉଛୁ ନ ପିଲା ସତେ ଗୋ, କାଁ କାମ ଅଛେ ଯେ? କାଣା ଅଛେ? ହଁ, ହଁ। ତମର ନାଁ ଗାଁ କହ ଆର୍ ଯିବ। ନାଁ ଗାଁ କହିଲେ କାଁ କର? ଇ ମନ୍ଦିରରେ ପାଏନ୍ ଢାଲମି ଗୋ। କ୍ଷୀର ପାଏନ୍ ରଖିଦେବ? ହଁ। ସତେ? ହଏ, ହଏ। ସତେ କ୍ଷୀର ପାଏନ୍ ରଖିଦେବ? ହଏ। ମାମୁଁ ଗୋ। ହଁ। ମୋର ନାଁଟା ସନାତନ କହୁଛେ ଶୁନ। ମୋର ରୁଗଡ଼ି ଖୁରା ଘର ଆଏବ ବୁଲି। କାଁ ହେଇଛେ ଜାନିଛ? କାଁ ହେଇଛେ ଲୋ? ମୋର ନାଁଟା ସନାତନ କହୁଛେ ଶୁନ। ମୋର ରୁଗଡ଼ି ଖୁରା ଘର ଆଏବ ବୁଲି। ମାମୁଁ ଗୋ, ମାମୁଁ ଶୁନୁଥ ଗୋ, ଶୁନୁଥ ଗୋ। ରୁଗଡ଼ି ଖୁରା ଆଏବ ଗୋ ବୁଲି। ନନୀ ଲୋ, ଏ ନନୀ, ଆମର୍ ଗାଁ ନାଁ ହଉଛେ ରୁଗଡ଼ି ଘୁରା, ମୋର୍ ଜିଲ୍ଲା ହଉଛେ ବୌଦ୍ଧ, ମୋର୍ ପଞ୍ଚାୟତ ହଉଛେ ଖଲିଆପାଲି ଗୋ ମାମୁଁ। ସମିଆ ପାଇଲେ ଘାଏ ଘାଏ ଆସୁଥିବ ବୁଲି। ବସା ଯା ହେ ମୋରେ ମା। ନମ୍ବର ଟିକେ ଦେବ ଗୋ। ମାମୁଁ ଗୋ। 150। ଏ ପିଲା, ମୋର୍ ନାଁଟା ସନାତନ କହୁଛେ ଶୁନ। ମୋର୍ ରୁଗଡ଼ି ଖୁରା ଘର ଆଏବ ବୁଲି। ମାମୁଁ ଶୁନୁଥ ଗୋ, ଶୁନୁଥ ଗୋ, କହିଦେମି ତମକୁ ଖୁଲା ଖୁଲି। ମାମୁଁ ଶୁନୁଥ ଗୋ, ଶୁନୁଥ ଗୋ, କହିଦେମି ତମକୁ ହେ ଗୋ ମାମୁଁ, ମରି ଯିମି ନା। ମୋର୍ ତ ରୁଗୁଡ଼ି ଘୁରା ଘର ଆବ ବୁଲି। ମାମୁଁ ଶୁନୁଥା ଗୋ, ଶୁନୁଥା ଗୋ, କହିଦେମି ତମକୁ ଖୁଲା ଖୁଲି। ମାମୁଁ ଶୁନୁଥା ଗୋ, ଶୁନୁଥା ଗୋ, ରୁଗୁଡ଼ି ଘୁରା ଆବ ଗୋ ବୁଲି। ନନି ଲୋ, ମାମୁଁ ଘରେ ନାଁ ଗାଁ ପଚରିଥିଲେ। ମାମୁଁ ଗୋ, ମୋର୍ ନାଁ ହଉଛେ ସନାତନ ଗୋ ମାମୁଁ। ଆମର୍ ଗାଁ ନାଁ ହଉଛେ ରୁଗୁଡ଼ି ଘୁରା। ମୋର୍ ଜିଲ୍ଲା ହଉଛେ ବୌଦ୍ଧ ଗୋ ମାମୁଁ। ମୋର୍ ପଞ୍ଚାୟତ ହଉଛେ ଖଲିଆପାଲି। ଆର୍ ସମିଆ ପାଇଲେ ଘାଏ ଘାଏ ଆସୁଥିବ ବୋଲି। ହେଲା କି ରେ ଗୋ? ମୁଇଁ ତମର ଇ ଘରର୍ ନାଁ କେନେ ପଚରାବା? କେନ୍ଟା ସେ ପଚରଉଛ? ଇଟା ତମର ଘରର୍ ନାଁ। ହଁ। ତମର ମା କି ତମର ବାପା ଯଦି "ଏ ବାବୁ ସନାତନ" ବଏଲେ ଫେର୍ ନୁ ପଲାଇ ଆଇବ। ହଁ। ମତେ ଇନର୍ ନାଁ ଟିକେ ବୁଝେଇ ଦିଅ। କାଁ ବଏଲ? ନିଜେ, ନିଜେ, ନିଜରଟା ନିଜେ। ଇନର୍ ନାଁ? ହଏ। ଇନର୍ ନାଁ ଶୁନବ ବଏଲେ, ମୋର୍ ନାଁ ହଉଛେ ରାଧିକା। ଆର୍ ବି କହେସନ୍ ରାଧା ଗୋ ମାମୁଁ। ରାଧିକା ବଏଲେ ନାଇଁ ହେଇପାରେ। କେନ୍ତା ବଏଲେ ହେବା? ମୁଇଁ ହେନ୍ତା ପଦ ହିସାବେ ଟିକେ ନାଇଁ ବୁଝି ଜାନେ। କେନ୍ତା ଏଥର ବୁଝାଲେ ବୁଝବ? ମତେ ସବୁକେ ମିଶେଇ କରି ମତେ ଗୁଟା ଗୁଟା କରି, ଗୁଟା ଗୁଟା କରି ବୁଝେଇ ଦିଅ। ମାମୁଁ ଗୋ। ହରେ ରାଧା ବୋଲି ନାମ ମୋର।